ତ ହାଲୋ ଫ୍ରେଣ୍ଡ, ମୁଇଁ ଆସିଯାଇଛେଁ ଆପଣମାନକେ ନେଇକରି ଗୋଟେ ଟ୍ୟୁଟୋରିଆଲ ଭିଡ଼ିଓ, ଗୋଟେ ଗାୟବ ହେବା ଭିଡ଼ିଓ ଗୋଟେ। ତ ଆପଣମାନେ ବି ଛାଡ଼ି ପାରବେ ରୋପୋସୋ ନେ ଆଉ ସ୍ନେକ୍ ଭିଡ଼ିଓ ନେ ଆର୍ MX ଟକର ନେ, ଆର୍ ଭିଡ଼ିଓ ଭାଇରାଲ ହେବାର ଚାନ୍ସ ଅଛେ। ତ ମୁଇଁ ଆଜି ଆପଣମାନକେ ବତାବି ସେ ଟ୍ରିକ୍, ତ କେନ୍ତା କରିବି ବତାବାଟା। ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ଭିଡ଼ିଓକେ ଷ୍ଟାର୍ଟ କରବା ଆଗରୁ ଗୋଟେ ରିକ୍ୱେଷ୍ଟ ହେ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆର୍ ବେଲ୍ ଆଇକନ୍କେ ଦବେଇ ଦିଅ। କାଏଁ କାଜେ କହୁଛେଁ ବୋଇଲେ କି ନେକ୍ସଟ ଟାଇମ୍ ଯେନ୍ ଭିଡ଼ିଓ ବି ଅପଲୋଡ଼ କଲେ ସେ ଭିଡ଼ିଓ ନୋଟିଫିକେସନ୍ ଆପଣମାନଙ୍କର ପାଖେ ସଟ୍ କରି ପଲେଇ ଆଇବା। ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ସବସେ ଆଗେ କାଣା କରବା, କାଇନ୍ ମାଷ୍ଟର ଓପନ୍ କରବାର୍ ପଡ଼ବା। କାଇନ୍ ମାଷ୍ଟର ଓପନ୍ କଲା ପରେ କାଣା, ଏଇଟା ଟଚ୍ କରି କରି 9 ଆର୍ 16କେ ଟଚ୍ କର୍ମା। କଲା ପରେ ଯେନ୍ ଭିଡ଼ିଓ ସୁଟିଂ କରବ, କିଛି ଏନ୍ତା ପ୍ରକାର ନେ ଆପଣମାନକେ ବି ସୁଟିଂ କରବା ପଡ଼ବା ଭିଡ଼ିଓ। ତ ଏଇ লগରନୁ କିଛି ଇତାର ଭିଡ଼ିଓର ବ୍ୟାକଗ୍ରାଉଣ୍ଡ ଗୋଟେ ନେଇଯିବ, କ୍ରପର ଆଣ୍ଡ ସେଭ୍ କରିଦେବ। ଆର୍ ଇ লগରନୁ ଯେନ୍ ଅଛେ ନାଇଁ କେଁ, ଇ লগର ଫାଲତୁ ପାର୍ଟ, ଇ লগରନୁ କାଟିଦେବ, ଇ লগରନୁ ଟ୍ରିମ୍ ଟୁ ରାଇଟ୍ ମାରିଦେବ। ତାପରେ ଯାଇକରି ଲେୟର୍କେ ଯାଇକରି ମିଡ଼ିଆକେ ଯାଇକରି ବ୍ୟାକଗ୍ରାଉଣ୍ଡ ଗୋଟେ ଆଣବ। ବ୍ଲାକ୍ ବ୍ୟାକଗ୍ରାଉଣ୍ଡ ଆଣିକରି ଇ କଲାଟାକେ ଟଚ୍ କରି କରି ଗ୍ରୀନ୍ କଲର୍ ଦେଇ ଦେଇ କରି ଏଇଟା କିଛି ଏନ୍ତା ହିସାବେ ବଡ଼ କରିଦେବ। ବଡ଼ କରିଦେଲା ପରେ ଇ ଉପର୍ ନେ ଏନ୍ତା ରଖିଦେବ। ରଖିଦେଲା ପରେ ଚାବିକେ ଟଚ୍ କରି କରି ଇନ ଟିକେ, ସରି, ଇଟାକେ ଆଗଲେ ବଡ଼ କରିନେବ। ଏଇଟା ବଡ଼ କରି ଦେଇ କରି ତାରପରେ ଚାବି ଇଟା ଟଚ୍ କରି କରି, ଚାବିକେ ଟଚ୍ କରି କରି ସାଇଡ଼୍ ଟିକେ ଘସି ଦେଇ କରି ପ୍ଲସ୍କେ କରି ଆଉ ଟିକେ ତଲକେ ଆନବ। ଆଉ ଟିକେ ଆନିକରି ଆଉ ଟିକେ ଏନ୍ତା ଆଉ ଟିକେ ଘସି ଦେଇ କରି ଆର୍ ପ୍ଲସ୍ ଟଚ୍ କରି କରି ଆର୍ ଏନ୍ତି କରବ। ଏନ୍ତା କରି କରି, ଏନ୍ତା କରି କରି ଏନ୍ତି ନଉଥିବ, ଏଇ ପ୍ଲସ୍ କରି କରି ଆର୍ ଟିକେ ଏନ୍ତି ତଲକେ ଆନବ। ଆଉ ଏନ୍ତି ପ୍ଲସ୍କେ ନେଇ କରି ସାଇଡ଼୍ ଘସି କରି ଆର୍ ଏନ୍ତି ପ୍ଲସ୍ ଟଚ୍ କରି ଆର୍ ଧୀରେ ସେ ଏନ୍ତା ଆନବ। ଏନ୍ତା ଏନ୍ତା କରି କରି ଆପଣମାନେ ଆନନ୍। ତ ଆମର୍ ଭିଡ଼ିଓ ହେଇଗଲା ରେଡ଼ି। ତ ଏଇଟା ରାଇଟ୍ କଲୁ, ରାଇଟ୍ କରି କରି ଇନ ଦେଖ କିଛି ଏନ୍ତା ଦେଖାଯିବା। ଏନ୍ତା ଦେଖଲା ପରେ ଏଇଟାକେ ସେଭ୍ କରିନେବେ। ଏଇ ସେୟାର ବାଲା ଅପସନ୍କେ ଚିପି କରି ସେଭ୍, ଏକ୍ସପୋର୍ଟ କରିଦେବେ। ଏକ୍ସପୋର୍ଟ ହେଲା ପରେ ସେ ଭିଡ଼ିଓଟା ସେଭ୍ ହେଇଯିବା। ସେଭ୍ ହେଇ ସାରିଲା ପରେ କାଣା କରବେ, ଗୋଟେ ମିନିଟ୍, ମୁଇଁ ଆପଣଙ୍କୁ ବତଉଛେ। ସେଭ୍ ହଉଛି ଭିଡ଼ିଓ, ଭିଡ଼ିଓଟା ସେଭ୍ ହଉଛି। ସେଭ୍ ହେଲା ପରେ ବ୍ୟାକ୍ ମାରି ଦେଇ କରି ଇଟା ଯେନ୍ ଅଛି ନାଇଁ କେଁ, ଏଇଟା କାଟିଦେବ। କାଟିଦେଲା ପରେ ମିଡ଼ିଆ ଫାଇଲ୍କେ ଯାଇକରି ଯେନ୍ଟା ଆପଣମାନେ କ୍ରପ୍ କରିଥିବେ ସେ ଫଟୋର ବ୍ୟାକଗ୍ରାଉଣ୍ଡକେ ଆନବେ। ଆନି ସାରିଲା ପରେ କିଛି ଏନ୍ତା ପ୍ରକାର ନେ ବଡ଼ କରିଦେବ ଟିକେ। ତାରପରେ ଲେୟର୍ ନେ ଯାଇକରି ମିଡ଼ିଆକେ ଯାଇକରି ଯେନ୍ ଭିଡ଼ିଓ ଏବେ ସେଭ୍ କରିଥିଲ ନାଇଁ କେଁ, ସେ ଭିଡ଼ିଓକେ ଆନବ ଆପଣମାନେ। ଆନବ ଆଉ ଇଟା ଟଚ୍ କରି ଦେଇ କରି ଫୁଲ୍ ସ୍କ୍ରିନ୍ ନାଇଁ କରିଦେବ। ଆଉ ତାପରେ ଇଟାକେ ଟଚ୍ କରି କରି, ଭିଡ଼ିଓକେ ଟଚ୍ କରି କରି କ୍ରୋମା କିକେ ଯାଇକରି ଏନେବଲ୍ କରିଦେବ। ଏନେବଲ୍ କଲା ପରେ କିଛି ଆପଣମାନଙ୍କର ଭିଡ଼ିଓ ଏନ୍ତା ଦିଶବା, ଦେଖନ୍। ତ ଭିଡ଼ିଓଟା ଏନ୍ତା ଦିଶବା। ତ ଏତିନେ ମ୍ୟୁଜିକ୍ ଫ୍ୟୁଜିକ୍ ଦେବା ଲାଗି ଚାହୁଁଛ ଆପଣମାନେ, ମନ ଇଚ୍ଛା ମ୍ୟୁଜିକ୍ ବୋଇଲେ ବି ଦେଇପାରବ। ଇ লগରନୁ କାଣା କରବ, ଇ লগରନୁ ଆପଣମାନେ କାଟିଦେବ, ଟ୍ରିମ୍ ଟୁ ରାଇଟ୍ କରିଦେବ, ଟ୍ରିମ୍ ଟୁ ରାଇଟ୍ କରିଦେବ। ଏନ୍ତି ମୁଇଁ ବତାବା ଲାଗି ସଟାପଟା କରିଦେଇଛେ, ଆପଣମାନେ ଭଲ୍ ହିସାବେ କରିନେବେ। ତ ଏନ୍ତା କରି ଭିଡ଼ିଓ ବନାସନ୍। ତ ଭିଡ଼ିଓ ଭଲ୍ ଲାଗଲା ଲାଇକ୍ କର ଆଉ ସେୟାର କର। ଆଉ ଥରେ ଏନ୍ତା ଟ୍ୟୁଟୋରିଆଲ୍ ଭିଡ଼ିଓ ଆନମା, ବଢ଼ିଆ ବଢ଼ିଆ VFX। ଧନ୍ୟବାଦ।